ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ଜୟ କିଷାନ। ଆର୍ ସମସ୍ତେ ମୋର୍ ଭାଇ ବହେନ୍ ମାନେ କେନ୍ତା ଅଛ? ଭଗବାନ ସବୁ ଭଲସେ ରଖିଥାଉନ୍। ଆର୍ ମୁଇଁ ବେଲେ ବର୍ତ୍ତମାନ ଭଲ୍ ଅଛେଁ। ତ ଗାଇସ୍, ଆଜି ଆକ୍ଚୁଆଲି ମୁଇଁ ଖେତ୍କେ ଆସିଥିନି, ଆଉ ଖେତେ ବି ଅଛେଁ। ତାହେଲେ ବର୍ତ୍ତମାନ ବି ଦେଖ, କୁର୍ମାନେ ବସିଛେଁ। ଦେଖ, ଏନ୍ତା ହିଁ ଆମର୍ ଖେତେ ଗୁଟେ କୁର୍ମାଟେ ବେଲେ ବନେଇଛୁଁ। ଆଉ ଗାଇସ୍, ଆକ୍ଚୁଆଲି ମୁଇଁ ଆସିଥିନି ଆଜିକା ଖେତ୍କେ ଆତରେ ସାଥି। ଆର୍ ଗାଇସ୍, ଏପରି ବର୍ଷା ହେଲା ଯେ ନିକେ, ଭିଜି ବାଇ ଭିଜି କାମ୍ କରବାକେ ମନ୍ ନି ଲାଗଲା। ଟିକେ ଟିକେ ଯେନ୍ତା ବର୍ଷା ହେଲା ନିକେ, ମୁଇଁ ଉଡ଼ାନ ଚମ୍ପଟ ଘରକେ, ଘରକେ ବୋଲଛେଁ, କୁର୍ମାକେ। ଦେଖ ଗାଇସ୍, ବାହାରେ କେନ୍ତା ବର୍ଷା ହଉଛେ ଦେଖ। ଦେଖ, ପାଏନ୍ ବର୍ଷୁଛେ ସଦା ବୋଲ ତ। ପାଏନ୍ ବର୍ଷୁଛେ ନିକେ, ବାକି ନିକେ, କାଣା କହୁଥିନି କି, ହଁ, ପାଏନ୍ ବର୍ଷୁଛେ, ବାକି ଡୁଲି ମାନେ ଦେଖ ବୋଲେ ଶୁଖା, ଦେଖ। ଡୁଲି ମାନେ ଶୁଖା ହେଇଛେ, ପାଏନ୍ ବର୍ଷୁଛେ। ଓ ଗାଇସ୍ ନିକେ, ଆମେ ଯେନେ କୁର୍ମା ନାଇଁ କରିଛୁଁ କେଁ, ହେ ପାଖେ ଆମର୍ ଘାରେ ପଲ୍ହା ଘାରି ବି ଅଛେ, ଯେନ୍ତା ନିକେ ପଲ୍ହା ପକେଇଛୁଁ। ଇନ ଗୁଟେ ଘାରି କରିଛୁଁ, ଆଉ ଗୁଟେ ଅଛେ 100 ମିଟର ଦୁରିଆ ହେବା, ସେନ ଗୁଟେ ଘାରି କରିଛୁଁ। ତ ଦେଖ ଗାଇସ୍, ଇଠାନେ ଆମର୍ ପଲ୍ହା ଦେଖ କେଡ଼େ କେଡ଼େ ହେଲାନ ଯେ। ଆମର୍ ପଲ୍ହା ଦେଖ ଗାଇସ୍, କେଡ଼େ କେଡ଼େ ହେଲାନ ଯେ। ରୁଇ ରୁଆ ଟିକେ ଲାଗ୍ବ ହେଲା। ପଲ୍ହା ପୁହ୍ଲି ଟିକେ ରୁଇ ଲାଗ୍ବ ହେଲା। ଭୂତେର୍ ନାଇଁ ମିଲବାର ଆମର୍ ଇଆଡ଼େ। ନାଇଁ ତ ଆସ୍ବ, ଖର୍ଚ୍ଚା ବାର୍ଚ୍ଚା ଜାଣା ବଲବ ତାଣା ହେବା ହେଲା। ଭାଇ, ଚାଷୀ ଜୀବନ ଆରେ, ହେନ୍ତା ଏକା ରହେବାର୍ ପଡ଼୍ସି। ପାଏନ୍ ବର୍ଷଲା ବୋଲି ଭାବୁଥିବ ଯେ ଶଲା କଧରିଆ ଇଟା କାମ୍ ନାଇଁ କରି କରି କୁର୍ମାନ ଆସିକରି ଏସ୍ କରୁଛୁ, ଭିଡିଓ ବନଉଛୁ ବୋଲୁଥିବ ନା। କାଁ କର୍ମା ଭାଇ କହ, ସବୁବେଲେ କାମ୍ କରବାର୍ କେ ଆକ୍ଚୁଆଲି ଇଚ୍ଛା ନାଇଁ ଥିସି ନା। ଯେତେବେଲେ ଘାଏ ଇଚ୍ଛା ଥିସି ନିକେ ଭାଇ, ଯେତେବେଲେ ନିକେ ଏନ୍ତା ଚାଷୀ ଲେବ୍ କେନ୍ତା ହେସି ଯେ କହି, କହୁଛେଁ ଶୁନ। ଦେଖ, ଆମର୍ଟା କାଁ ହେସି ଜାନିଛ? କେତେବେଲେ ପାଏନ୍ ବର୍ଷବା, କେତେବେଲେ ଖରା କରବା ନିକେ, ଆକ୍ଚୁଆଲି କିଛି ଠିକ୍ ଠିକଣା ନାଇଁ ଥାଏ। ଘାଏ ଘାଏ ତ ଏନ୍ତା ପରିସ୍ଥିତି ପଡ଼୍ସି ନିକେ, ପୁରା ଝୋ ଝୋ ରୋଝୋ ରୋଝୋ ପାଏନ୍ ବର୍ଷୁଥିବା ପୁରା, ମାନେ ହେନ୍ତା ଦେଖବ ଘାଏ ଘାଏ ପୁରା ଶ୍ରାବଣ ମାସର ପାଏନ୍ ବେଲେ ସରିଗଲା କଥା। ମାନେ ଧୁମ୍ ପାଏନ୍ ବର୍ଷୁଥିବା, ଇଆଡ଼େ ରୋଝୋ ରୋଝୋ ପାଏନ୍ ବର୍ଷୁଥିବା। ଆଉ ଶୀତେ କାକରେ ଯେନ୍ ମାନେ ଘରେ ଖଣ୍ଡେ ଖଣ୍ଡେ ଉଢ଼ି ଶୁଇଥିସନ୍, ସେ ଟାଇମ୍ରେ ଆମେ ନିକେ ଖେତେ ନିକେ କାମ୍ କରୁଥିସୁଁ, ଜାନିଛ। ପୁରା ସେନ୍ତା ଟାଇମ୍ରେ ବି ନିକେ ଝାଲ୍ ବାହାରି ପଡୁଥିସି, ହେତେ ପାଏନ୍ ବର୍ଷା ଶୀତେ ବି ନିକେ ଝାଲ୍ ବାହାରି ପଡୁଥିସି। ଆର୍ ଘାଏ ଘାଏ ଭାଇ କହନି ନ, ଖରା ମାସ ଧାନ୍ ଚାଷ୍ ବେଲେ ତ ଜାନିଥିବ, ଯେନ୍ ମାନେ ଚାଷୀ ପିଲାମାନେ କି ଭାଇ ବହେନ୍ ମାନେ ସମସ୍ତେ ତ ଜାନିଥିବ ଯେ ଖରା ମାସର୍ ଚାଷ୍ କେତେ କଡ଼ା ଏ ଆର୍ କେତେ ମେହନତ୍ ଲାଗ୍ସି ଯେ ନିକେ, ନିଜର୍ ନିକେ ରକତ୍ କେ ପାଏନ୍ କଲା ସେ ସମାନ୍ ଲାଗ୍ସି ହେଲା। ହେତେ ପୁରା ବହୁତ୍ ଖରା ପୁରା ନିଝରି ପଡୁଥିବା ହେଲା, ଆର୍ ସେତେ ଖରାରେ ବି କାମ୍ କରବାକେ ପଡ୍ସି। କାଁ କର୍ମା ଭାଇ କହ, ଆମର୍ ଚାଷୀ ଲେବ୍ ଏନ୍ତା ଏ, ଖରା ବର୍ଷା ନିକେ ଶୀତ୍ କାକର୍ କିଛି ନାଇଁ ମାନୁ ଆକ୍ଚୁଆଲି ସତ୍ କହେବାର୍ ଗଲେ। ଦେଖ, ରାତି ବେଲ୍ ନିକେ ଯେତେବେଲେ ଧାନ୍ ମରି ଯାଇଛେ ବେଲେ ରାତିର୍ 12-1 ବଜେ ବେଲ୍ ନିକେ ମାନେ ଉସିନ୍ଦ୍ରା ହେଇକରି ପାଏନ୍ ଧରେଇ ଯିବ ହେଲା। ଯେତେବେଲେ ମନେକର ପାଏନ୍ ଘାଏ ଘାଏ ଏନ୍ତା ପରିସ୍ଥିତି ପଡ୍ସି ନିକେ, ପାଏନ୍ ଧରେଇ ବି ଯିବାର୍ ପଡ୍ସି ଘାଏ ଘାଏ, ଆର୍ ପାଏନ୍ ଢିଲବାର୍ ପଡ୍ସି। ଦେଖ, ଅଷାଢ଼ ମାସେ ଗୁଟେ ପାଏନ୍ ଢିଲବାର୍ ପଡବା, ଶ୍ରାବଣ ମାସେ ଯେନ୍ଟା କି ପଲ୍ହା ରୁଇ ଦେଇଥିବ, ଇଆଡ଼େ ଶେଷେନୁ ପାଏନ୍ ଠୁକିଦେବା ଯେ ଠୁକିଯିବା ନିକେ ଶେଷେନୁ ବୋଲେ ନିକେ ଠୁକିଦେବା ପାଏନ୍ ବେଲେ ଦେଖ, ଯେନ୍ଟା ପହଲା ରୁଇଥିବ, ପହଲା ବେଲେ ଯେନ୍ଟା ସେଦିନ ରୁଇଥିବ, ସେଟାକେ ତ ଫେର୍ ବି ବେଲେ ଫେର୍ ପାଏନ୍ ଢିଲବାର୍ ପଡବା, ନାଇଁ ତ ଗୋହି ଯିବା, ନାଇଁ ତ ଟୁଡ଼ା ପିଟି ଦେବା। କେତେ ପ୍ରୋବ୍ଲେମ୍ ଭାଇ, କାଣା କହେମି, ଚାଷୀମାନଙ୍କର ପ୍ରୋବ୍ଲେମ୍ ଏନ୍ତା ହେଇଥିସି। କାଣା କହେମି କହ, ପ୍ରୋବ୍ଲେମ୍ କହେଲେ ନିକେ ନାଇଁ ସରେ ହେଲା। ଇନ ସକାଲେ ବେଲବୁଡ଼ା ତକ୍ ଯେତେବେଲେ ଗୁଟେ ଗୁଟେ କରି ଆରମ୍ଭ କରମେ ନିକେ, ନାଇଁ ସରେ, ଚାଷୀର ପ୍ରୋବ୍ଲେମ୍ କେଭେ ନି ସରେ ହେଲା। ଆର୍ ଚାଷୀ କାଁ କର୍ମା କହ, ଆମର୍ ଚାଷୀ ଲେବ୍ ହେନ୍ତା ଏ ଭାଇ, ବାକି କିଛି ନାଇଁ ଭାଇ। ଚାଷୀ କରବାଟା ଆମକୁ ଗୁଟେ ବୋଲେ ଆମର୍ ଗୁଟେ ଭଲ୍ ଲାଗ୍ସି, ଆର୍ ଗୁଟେ ଆମର୍ ଯେନ୍ଟା କି ଆମର୍ ବୁଆ ମାନେ ବି କରି ଆସୁଛନ୍, ସେଟା ତ କରବାର୍ କେ ହିଁ ପଡ଼ବା ହେ। ଆଉ ଦେଖ, ଗୁଟେ କଥା କାଣା କି ଚାଷୀ ମାନଙ୍କର କହେମି କେଁ, ଦେଖ, ତୁମେ ନିକେ ପଇସା ପଛେ ନିକେ ପାଇଯିବ ଭାଇ, ବୁଝଲ କି ନି? ପଇସା ଯେତେ, କାଣା କି, ହଁ, ପଇସା ପଛେ ନିକେ କମେଇ ପାରବ, ଲେକିନ୍ ନିକେ ଖାଇବାର୍ଟା ତ ବନେଇ ନି ପାର ନା। ଦେଖ, ଯେନ୍ ମାନେ ବି ନିକେ ଚାକିରି ବାକିରି କରୁଛନ୍, ପାଉଛନ୍ ଲାଖ୍ ଲାଖ୍ ଟଙ୍କା ସତ୍ ଏ, ବାକି ନିକେ ଯଦି ବା ଲାଖ୍ ଲାଖ୍ ଟଙ୍କା ପାଉଛନ୍, ଯଦି ବା ଚାଷୀ ଯଦି ବା କାମ୍ ନି କରବା ବେଲେ, ଯଦି ଚାଷୀ ଯଦି ବା ଚାଷ୍ ନି କରବା ବେଲେ ନିକେ, ସେ ଲାଖ୍ ଲାଖ୍ ଟଙ୍କା ସେମାନେ ଥୋଡ଼େ ନା ପଇସା ଖାଇବେ କେଁ କହ ଭାଇ? ସେମାନେ ପଇସା ତ ଖାଇ ନି ପାରନ୍ ନା। ଇ ଚାଷୀକେ ହିଁ ଆଶ୍ରୟ କରବାର୍କେ ପଡ଼୍ସି। ଆର୍ ଚାଷୀ ନୁ ନେଲେ ଯାଇକି ସେମାନେ ଖାଇବେ, ଯେତେ ପଇସା, ଯେତେ ଧନ୍ ଦୌଲତ ରଖିଥିଲେ ବି କିଛି ନାଇଁ ସେ ଭାଇ। ଆମର୍ଟା କାଁ ହଉଛେ ଦେଖ, ଭଲେ ହିଁ ଆମର୍ ଠାନେ ପଇସା କମ୍ ଥିସି, ବୁଝଲ କି ନି? ଭଲେ ହିଁ ଆମର୍ ଠାନେ ପଇସା କମ୍ ଥିସି, ବାକି ନିକେ ଦେଖ, ଆମେ ନିକେ ମାନେ କିଛି ନାଇଁ ଘିନଲେ ବି ଚଲମୁ ବୋଲ, ଚାଷୀ ଆମର୍ ଲାଗି ବି ହେନ୍ତା, କିଛି ନାଇଁ ଘିନଲେ ବି ଚଲମା ବୋଲ। କାଣା କି ଦେଖ ନିକେ, ଦେଖ ଧାନ୍ ଚାଷ୍ କଲୁ, ତାହାକେ ଚାଉଲ୍ ପିସାନୁ ଖାଏନୁ, ପନିପରିବା କନୁ ଖାଏନୁ, ପୁରା କିଛି ନାଇଁ ଘିନଲେ ବି ଚଲବ। ଚାଷୀ ଜୀବନଟେ ଏନ୍ତା ଗୁଟେ ଏତେ ଭଲ୍ ଲାଗ୍ସି ଯେ ଚାଷୀ ଘରର୍ ପିଲା ବୋଲି ମୁଇଁ ତ ଗୁଟେ ଗର୍ବ କରସି ହେଲା। ବହୁତ୍ ବଢ଼ିଆ ଲାଗ୍ସି ବାକି ଚାଷ୍ କାମ୍ କରବାକେ ବି। ଆର୍ ହେଥିର୍ ଲାଗି ତମକୁ ମାନକୁ ବି ଗୁଟେ ଆଗ୍ରହ ଦେବାର୍ କେ ଚାହେସି କି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ କି ନିକେ ମୋର୍ ଭିଡିଓ ଦେଖିକି ତୁମେ ମାନେ ଇମ୍ପ୍ରେସ୍ ହୁଅ ଯେ ନିକେ, ମାନେ ଏନ୍ତା ଚାଷୀକେ ଏନ୍ତା ଦୁଃଖ ତକଲିଫ୍ କରି କରି ବି ନିକେ ଚାଷ୍ କେ ନି ଛାଡ଼ କେଭେ ହେଲା। ଚାଷ୍ ହଉଛେ ଆମର୍ ଲାଗି, ସବକର୍ ଲାଗି ବୋଲ ତ, ଆମର୍ ଲାଗି ବୋଲେ ନି ହୁଏ। ଆମେ ସବୁ ଚାଷୀମାନେ ମିଶିକରି କରୁଛୁଁ ବୋଲି ଇହାଦେ ନିକେ ସାରା ଦେଶ, ଇ ସାରା ପୃଥିବୀରେ ନିକେ ଲୋକମାନେ ବଞ୍ଚିକରି ଅଛନ୍ ହେଲା। ଏଇବା ଚାଷୀ ଯେନ୍ ଶୁଇଦେବା ଭାଇ ନିକେ, ଆଉ ଦୁନିଆ ଏକା ଶୁଇଦେବା, ସତ୍ କହୁଛେଁ ଭାଇ। ତ ଭିଡିଓଟା ଇନ ଏଣ୍ଡ କରୁଛେଁ ଗାଇସ୍। ତ ଭିଡିଓଟା ଯଦି ଭଲ୍ ଲାଗଲା, ଲାଇକ୍ ସେୟାର କରବାକେ ନାଇଁ ଭୁଲବ, ଆର୍ ଛୋଟ୍ ଭାଇ ବୋଲିକି ତୁମର ନିଜର ଚ୍ୟାନେଲ୍ ବୋଲି ଆମର ଇ ଚ୍ୟାନେଲ୍କେ ଲାଇକ୍ ସବସ୍କ୍ରାଇବ୍ କର। ଠିକ୍ ଅଛେ ଗାଇସ୍, ଜୟ କିଷାନ, ଜୟ ଯବାନ, ଜୟ ମା ସମଲେଇ।